ସୁଶାନ୍ତ ଏଣ୍ଟରପ୍ରାଇଜ, କଟାପାଲି। ରଜବତୀ ନାରୀ ସହ କଲେ ସହବାସ, ପୁରୁଷଙ୍କୁ ଲାଗିଥାଏ କେଉଁ କେଉଁ ଦୋଷ? ଇଟା ହଉଛେ ନାରୀ ଶିକ୍ଷା କଥା। ରଜବତୀ ସ୍ତ୍ରୀ ସାଙ୍ଗେ କଲେ ସହବାସ, ପୁରୁଷକୁ ଲାଗିଥାଏ କେଉଁ କେଉଁ ଦୋଷ? ହରିବଂଶରୁ ପ୍ରମାଣ ଦେମା, ବୁଝେଇ କରି କହମା। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ ସାଧୁଜନ। ଆଜ୍ଞା, ଯାହା ପୁରାଣରେ ଯେ ପ୍ରମାଣ। ଶୁଣ ଶୁଣ ସୁଜ୍ଞଜନ ଦେଇ କରି ମନ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ, ଯାହା ପୁରାଣରେ ଯେ ପ୍ରମାଣ। ଗୁଟେ ନାରୀ ଯଦି ରଜବତୀ ହେଇଥିବା ଆଉ ପୁରୁଷ ସଙ୍ଗେ ଯଦି ସହବାସ କଲେ କେନ୍ କେନ୍ ଦୋଷ ଲାଗିଥିସି ଜାଣିଛନ୍? କେନ୍ କେନ୍ ଦୋଷ ଲାଗସି? ଆଗ ପ୍ରଥମ ଦିବସେ ନାରୀ କଲେ ସହବାସ। ଆଗ ବ୍ରହ୍ମ ହତ୍ୟା ଦୋଷ ଲାଗିଥାଏ ସାଧୁ ସନ୍ତ। ଆଗ ଦ୍ୱିତୀୟ ଦିବସେ ନାରୀ କଲେ ସହବାସ। ଆଗ ବାଳ ହତ୍ୟା ଦୋଷ ଲାଗିଥାଏ ସନ୍ତ ସନ୍ତ। ପୁରାଣର କଥା ଏତ କର ହେ ଶ୍ରବଣ ହୋ ସାଧୁଜନ, ଯାହା ପୁରାଣରେ ଯେ ପ୍ରମାଣ। ନନିଲ। ହଁ, ହଁ। ନାରୀ ଯଦି ଋତୁସ୍ରାବ କରବେ, ହଏ ଗୋ। ବେଲେ 7 ଦିନ ପର୍ଯ୍ୟନ୍ତ ବାରଣ କରବାର କଥା ନାରୀ ଜାତି। ହଁ, ହଁ। କିନ୍ତୁ ଆଜିକାଲି କଥାରେ ଗୁଟେ କଥା ଅଛେ। କାଇଁ ବୋଲି ଗୋ? ମା କେ ମାର, ହଁ। ଶାଶ କେ ଧର, ହଏ ଗୋ। ଭେବ ସଙ୍ଗେ ପୀର୍ତି କର। ତମେ କରୁଥ ମା, ତମର ଭେବ ସଙ୍ଗେ। ବେଲେ ପୁରାଣ କେ ବୁଝ ଲୋ ବନି। ହଁ। ମା କେ ମାର ବେଲେ ଆମର ଖରାପ ମନଟା ଯେନ୍ ବାହାରସି, ହଏ ଗୋ। ସେ ମନଟାକେ ମାରି ଦିଏ। ହଁ। ଶାଶ କେ ଧର, ହଏ। ବେଲେ ଶାସ୍ତ୍ର କେ ଧରି କରି ଚାଲିଲେ ଦୁଇ ପାଦ ଆଗକେ ଚାଲି ପାରେ। ହଁ, ହଁ, ହଁ। ଭାଇବ ସଙ୍ଗେ ପୀର୍ତି କର। ହଏ। ବେଲେ ସମସ୍ତଙ୍କ ଠାରେ ଆମେ ଭାବ ରଖି କରି ସମସ୍ତଙ୍କୁ ପୀରତି କରି କରି, ହଁ। କଲିଯୁଗ ମୋହ ମାୟା ମିଛ ଲୋଭ ଦୁନିଆରୁ ଆମେ ମୁକ୍ତି ହେବା। ପାଏମା ଗୋ। ନାରୀ ମାନଙ୍କର 7 ଦିନ ବାରଣ କରବାର, ଯଦି 7 ଦିନ ବାରଣ ନାଇଁ କରି ପାରୁଛନ୍ ପୁରୁଷ ମାନେ, ହଁ। ଯଦି ପ୍ରଥମ ଦିନରେ ଯଦି ସହବାସ କରବେ, ହଏ ଗୋ। ବ୍ରହ୍ମ ହତ୍ୟା ଦୋଷ ଲାଗିଥାଏ। ହଁ, ହଁ। ବ୍ରହ୍ମ ହତ୍ୟା ଦୋଷ। ଦ୍ୱିତୀୟ ଦିନରେ ଯଦି ସହବାସ କରବେ, ତାକୁ ବାଳ ହତ୍ୟା ଦୋଷ ଲାଗିଥାଏ। ଲାଗିଥାଏ ଗୋ। ଆଗୋ ତୃତୀୟ ଦିବସେ ନାରୀ କଲେ ସହବାସ। ଆଗୋ ଗୋ ହତ୍ୟା ଲାଗିଥାଏ, ଶୁଣ ସାଧୁ ସନ୍ତ। ଆଗୋ ଚତୁର୍ଥ ଦିବସେ ନାରୀ କଲେ ସହବାସ। ମାତୃହରଣ ଦୋଷ ଯେ ଲାଗିଥାଏ ସନ୍ଥ। ଆର୍ ପୁରାଣର କଥା ଏତ କର ହେ ଶ୍ରବଣ ହୋ ସାଧୁଜନ। ହରିବଂଶ ପୁରାଣରେ ଜାଣ ରହିଅଛି ତାରି ପ୍ରମାଣ। ତୃତୀୟ ଦିବସରେ ଯଦି ନାରୀ ସହବାସ କରବେ, ହଁ, ହଁ। ତାଙ୍କୁ ଗୋ ହତ୍ୟା ଦୋଷ ଲାଗିଥାଏ। ଲାଗିଥାଏ। ଚତୁର୍ଥ ଦିବସରେ ଯଦି ନାରୀ ସହବାସ କରେ, ହଁ। ତାଙ୍କୁ ମାତୃହରଣ ଦୋଷ ଲାଗିଥାଏ। ଲାଗେ ଗୋ। ତ 4 ନମ୍ବର ଦିନଟା ପଲେଇ। ହଁ, ହଁ। ଏବେ ପଞ୍ଚମ ଦିନ, ଷଷ୍ଠ ଦିନ। ଆଗୋ ପଞ୍ଚମ ଦିନରେ ନାରୀ କରେ ସହବାସ। ଆଗୋ ଯେତେ ପୁଣ୍ୟ କରିଥିଲେ ହୋଇଯାଏ ହ୍ରାସ। ପଞ୍ଚମ ଦିନରେ ନାରୀ କଲେ ସହବାସ। ଯେତେ ପୁଣ୍ୟ ଅର୍ଜିଥିଲେ ହୋଇଯାଏ ହ୍ରାସ। ଆର୍ ପୁରାଣର କଥା ଏତ କର ହେ ଶ୍ରବଣ ହୋ ସାଧୁଜନ, ତାହା ପୁରାଣରେ ଯେ ପ୍ରମାଣ। ଯାହା ପୁରାଣରେ ଯେ ପ୍ରମାଣ। 5 ଦିନ ଯଦି ନାରୀମାନଙ୍କୁ ପୁରୁଛେ, ହଁ। ରଜବତୀ ହେଇକରି, ହଏ ଗୋ। ଗୁଟେ ପୁରୁଷ ଯଦି ସହବାସ କରବେ, ହଁ। ବୋଇଲେ ତାଙ୍କୁ ଯେତେ ପୁଣ୍ୟ ଫଳ ଅର୍ଜିଥିଲେ ମଧ୍ୟ ସେ ପୁଣ୍ୟ ଫଳ ହ୍ରାସ ହେଇଯାଏ। ହଁ, ହଁ। ଆଗୋ ଷଷ୍ଠମ ଦିନରେ ନାରୀ କରେ ସହବାସ, କରେ ସହବାସ। ଆଗୋ ନାନା ରୋଗରେ ପୀଡ଼ିତ ହୁଅନ୍ତି ଯେ ବେଶ। ଯେ ରସ, ହୁଅନ୍ତି ଯେ ରସ। ଆଗୋ ଷଷ୍ଠମ ଦିନରେ ନାରୀ କରେ ସହବାସ। ନାନା ରୋଗରେ ପୀଡ଼ିତ ହୁଏ ସାଧୁ ସନ୍ଥ। ପୁରାଣର କଥା ଏତକ ରହେ ଶ୍ରବଣ ସାଧୁଜନ। ଯାହା ପୁରାଣରେ ଯେ ପ୍ରମାଣ, ଯାହା ପୁରାଣରେ ଯେ ପ୍ରମାଣ। ଷଷ୍ଠମ ଦିନରେ ନାରୀ କରେ ସହବାସ। ହଁ। ପୁରୁଷକୁ ନାନା ରୋଗ ପୀଡ଼ିତ ହୁଏ ସାଧୁ ସନ୍ଥ। ହଏ ଗୋ। ଷଷ୍ଠମ ଦିବସ ତ ଆଉ ଭାରି ଡେଞ୍ଜର। ହଁ, ହଁ। ବୋଇଲେ ଅନେକ ରୋଗ ବ୍ୟାଧି ଗୋଟେ ପୁରୁଷଙ୍କୁ ହେଇପାରେ। ହେଇପାରେ। ଶାସ୍ତ୍ରରେ ଲେଖା ଅଛି। ହଁ। ଆଗୋ ସପ୍ତମ ଦିବସେ ନାରୀ କଲେ ଶୁଦ୍ଧ ସ୍ନାନ। ଆଗୋ ପୁଣ୍ୟ ଫଳ ମିଳିଥାଏ ଶୁଣ ସାଧୁଜନ। ଶୁଣ ସାଧୁଜନ। ସପ୍ତମ ଦିନରେ ନାରୀ କଲେ ଶୁଦ୍ଧ ସ୍ନାନ। ଆଗୋ ପୁଣ୍ୟ ଫଳ ମିଳିଥାଏ ଶୁଣ ସାଧୁଜନ। ଇଟା ହରିବଂଶ ପୁରାଣରେ ରହିଛି ପ୍ରମାଣ ହୋ ସାଧୁଜନ। ଯାହା ଅଛି ପୁରାଣେ ପ୍ରମାଣ। ନାରୀ ଶିକ୍ଷା ଅଟେ ଏହି ଧ୍ୟାନ। ଆମର ଦିଲେଶ୍ୱର ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ କରନ୍ତୁ। ବୋଲ ଆନନ୍ଦେ ଏକବାର। ହରି ହରି ବୋଲ। ମାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ। ବୋଲ ଆନନ୍ଦେ ଏକବାର। ହରି ବୋଲ। ସପ୍ତମ ଦିବସ, 7 ଦିନ ଯେତେବେଳେ ନାରୀକୁ ପୁରି ଯିବା, ଶୁଦ୍ଧ ସ୍ନାନ। ହଁ। ଯିବ ନା? ନୂଆଟା ଦିଅ, ନୂଆଟା ଦିଅ। ଆମ ନୂଆ ଖୋ ଆଜ୍ଞା ଭାଗୁଛନ୍। ନୂଆଖାଇ ଆଜ୍ଞା, ନୂଆଟା ତ ଦେବେ। ଆମ ନୂଆ ଖୋ ଆଜ୍ଞା ଭାଗୁଛନ୍ ନା। ସପ୍ତମ ଦିବସରେ ନାରୀ ଯଦି ଶୁଦ୍ଧ ସ୍ନାନ କରି କରି ଘରକେ ଫେରିଥାଏ, ଆଉ ପୁରୁଷ ଯଦି ତାଙ୍କର ସଙ୍ଗେ ସମ୍ପର୍କ ରଖିଲେ, ସେଟା ପୁଣ୍ୟ ଫଳ ମିଳେ। ଆଉ 6 ଦିନଟା ମହାପାପ। ପ୍ରଥମରେ ବ୍ରହ୍ମ ହତ୍ୟା, ଦ୍ୱିତୀୟରେ ବାଳ ହତ୍ୟା, ତୃତୀୟରେ ଗୋ ହତ୍ୟା, ଚତୁର୍ଥରେ ମାତୃହରଣ ଦୋଷ, ପଞ୍ଚମରେ ଯେତେ ପୁଣ୍ୟ ଅର୍ଜିଥିଲେ ସବୁ ହ୍ରାସ ହେଇଯିବା, ଷଷ୍ଠମରେ ନାନା ରୋଗରେ ପୀଡ଼ିତ ହେବା, ଆଉ ସପ୍ତମ ଦିନଟା ଶୁଭ ଦିନ। ଶୁଭ। ଏଇଟା ହରିବଂଶ ପୁରାଣରେ ପ୍ରମାଣ ଅଛି। ଆଜ୍ଞା ପଚାରିଥିଲେ, ସେଥିଲାଗି କହିଦେଲି। ଆଉ ଏ ବିଲା ବାପା ନା କହିଲେ ବସୁଦେବ। ବସିଥିବ। ତାର ବାପା ନା କହିଲେ ବସୁଦେବ ଗୋ, ଆର୍ ମୋର ବାପାର ନା କହିନି ବେଲେ ଡାଇରେକ୍ଟ ଠିଆ ହେବ। ଆଗୋ ବାବୁ। ହଁ, ହଁ। ତୁମର ମାର ନା କାଏଁ ନା ଗୋ? ମୋର ମା ନା? ହଁ ଗୋ। ମୋର ମା ନା କହିଲେ ଦେବକୀ। କାଣା ଦେମୁ ଗୋ? ଏ ମା, ବାବୁର ମା ନା କହିଲେ ଦେବକୀ, ଆର୍ ମୋର ମା ନା କହିନି ବେଲେ ଭିତରକେ ଟିକେ ନେବ କି? ନାଇଁ, ତୋର ମା ନା ଟିକେ ଅଲଗା ହେଇଗଲା ଗୋ। ଅପୋଜିଟ କିନି ଗୋ? ଏ ବାବୁ। ହଁ, ହଁ। ତମର ବାପା ନା ବସୁଦେବ, ତମର ମା ନା ଦେବକୀ। ହଇ, ହଇ। ହେଲେ ତୁମର ନା କାଏଁ ନା ଗୋ? ମୋର୍ ନା ଗୋ? ହଁ ଗୋ। ମୋର୍ ନା କହିଲେ କୃଷ୍ଣଚନ୍ଦ୍ର। କୃଷ୍ଣଚନ୍ଦ୍ର। ଏରେ ବେଡ଼ି, ବାବୁର ନା କହିଲେ କୃଷ୍ଣଚନ୍ଦ୍ର, ଆର୍ ମୋର୍ ନା କହେମି ବେଲେ 14-15, ପୁରା ଫିଟିଂ। ତୋର ନା ବି ବତରେ ବତର ଅଛି। ଆର୍ ମୁଇଁ ମୋର୍ ମାମୁ ଘରକେ ଆଇଛେଁ ଗୋ। କି ମା, ତୁମର ମାମୁ କିଏ ଯେ ଗୋ? ମୋର୍ ମାମୁକେ ତୁମେ ନାଇଁ ଜାନି? ଆହା। ମୋର୍ ମାମୁ ନା କହିଲେ ଚନ୍ଦ୍ରସେନା। ଏ ମା, ହେ ବୁଢ଼ାକେ ଅଛେ ତାଲ। କେଁ ହେଲା ଯେ? ହେ ବୁଢ଼ା ତ ପରଦିନ ରାତି ଚିପଚାପି କରି ମଲା ଗୋ। ଏ ମା, ପରଦିନ ଯଦି ମରିଗଲା ବେଲେ ଆମେ ଝିର୍ ଦିନେ ଦେଖି କରି ଏଇଛୁ ରେ ବେଡ଼ି, ଯାତ୍ରା ତେ ଭେଟି କରି ଖେଟିଛୁ। ଏ ବାବୁ। ହଁ, ହଁ। ତମେ ପ୍ରକୃତି କୃଷ୍ଣଚନ୍ଦ୍ର ଆସିଛ ତ? ହଏ, ହଏ। ତାହେଲେ ମୋର ବହୁକେ ଡାକ ଦେସି ଗୋ। ଡାକ ଦିଅ, ଡାକ ଦିଅ। ଏ ବହୁ। ଆଗୋ। ଓଲୋ। ଆସ। ତମର ଭଞ୍ଜା ଆସିଛନ୍। ଦେଖି ଆସ। ମୁଇଁ ଜାଣିଥିଲି ଲୋ, ତୁମର ସେବା କିଛି ନାଇଁ ହେ। ପୂଜା ପେଟ ଚାଲିଛେ। ଇଲା ବଂଶୀ ପକାଲେ ମୁଇଁ ଛାଡ଼ି ଦିଏ, ମୁଇଁ। ଏ କୁଣ୍ଠ, ତମେ କଣ କୃଷ୍ଣ ବାହାରିବ? ଏ ତୁମର ଭଞ୍ଜା ଆସିଛନ୍ ପରେ। କେନ୍ ଭଞ୍ଜା? ତମର ଭଞ୍ଜା ବୋଲୁଛେ କେ ଭଞ୍ଜା। ହଁ ତ, କେନ୍ ଭଞ୍ଜା? ସେ ଗୋପପୁରର କୃଷ୍ଣଚନ୍ଦ୍ର କଲିଆ କାହ୍ନୁ। ଏ ମା, ଡମରୁ ପକା ହେଇଛେ ପୁତା। ଓ, ସେ ଭଞ୍ଜା ଆସି। ହଁ, ହଁ। ଆସିଛନ୍। ସତେ କହିଲୁ? ହୟ ଗୋ। ଫୁକ ତ ନାନୀ। ତମର ଘରେ ବି କିରା ଫତେଙ୍ଗା ହେଇଯାଉଛେ ନା ଗୋ? ହୟ କି, କଲା କାହ୍ନୁ। ହୟ କି ରାଧା ମାଇ। ତମେ କାଣା ସମିଆ ଦିନ କିଛି ନାଇଁ ଜାନ ଗୋ? ସମିଆ ଦିନ? ହୟ ଗୋ, ମାମୁ ଘରକେ ଭଞ୍ଜା ଯେତେବେଲେ ବି ଆସିଲେ। ଏଡ଼େ ବଡ଼ ଯାତ୍ରା ଚାଲିଛେ ରେ, ମାମୁ ଘରକେ ଆବାଟା ସମିଆ ଦେଖିକରି ମୁଇଁ ଯେତେବେଲେ ସୁବିଧା ହେଲା, ହେତେବେଲେ ପଲେଇ ଆଇଛୁ। ହିମା, କାହୁଁ ଆସିବେ ଗୋ, ଦୁଃଖ ନାଶିବେ ଗୋ, ସେ ତ ଦୁଃଖୀ ଧନ ବନମାଳୀ। ମାଳୀ। ଆର୍ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ। ଗୋ। ଯିବେ ନା ସେ ମତେ ଭୁଲି। କାହୁଁ ଆସିବେ ମୋର ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। କାହୁଁ ଆସିବେ ମୋର ଦୁଃଖ ନାଶିବେ ଗୋ, ଦୁଃଖୀ ଧନ ବନମାଳୀ। ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନା ସେ ମତେ ଭୁଲି। ନାଇଁ ଭୁଲି ଗୋ। ଆଗ ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନା ସେ ମତେ ଭୁଲି। ଆଗ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆଗ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ପାଦ। ଆଗ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। ବୁଝାଇ କହେବ ଦେବକୀର ସୁତ ବିପିନ କରେ ଅର୍ଦ୍ଦଲି। ବିପିନ କରେ ଅର୍ଦ୍ଦଲି। ତ୍ରେତୟା ଯୁଗରୁ ଭେଟ ମୋର ନାଇଁ ଗୋ, ଯିବେ ନ ସେ ମତେ। ହଇ କି ବାପ ଧର କଳା କାହ୍ନୁ। ହଇ କି ରାଧା ମାଇ। ତୁମେ ପରେ ସେଇ ତ୍ରେତୟା ଯୁଗର ରାମଚନ୍ଦ୍ର। ହଁ, ହଁ, ମୁଇଁ ସେଇ ରାମଚନ୍ଦ୍ର। ମୁଇଁ ଥିଲି ସୀତା। ଆହା। ଆଜି ଶିବଧନୁ ଭାଙ୍ଗି କରି ତୁମେ ମତେ ବିବାହ କରିଛ। ହଏ, ହଏ। ତୁମେ ସେଇ ରାମ? ହଁ, ମୁଇଁ ସେହି ରାମ। ମତେ ବିଶ୍ୱାସ ନାଇଁ ଲାଗବାର ପିଲା ସେ ରାମ ବୋଇଲେ। ମତେ ବି ନାଇଁ ଲାଗବାର ଇହାଦେ। ବିଶ୍ୱାସ ନାଇଁ ଲାଗବା? ନାଇଁ। ମୁଇଁ ଏନ ଗୋ ତୁମର ଭଞ୍ଜା। ନାଇଁ ଗୋ ପିଲା, ମୋର ଭଞ୍ଜା ଛୁଆଟେ। ଇହାଦେ ରଙ୍ଗି ରଙ୍ଗି ଖେଲୁଥିବେ, ତାଙ୍କର ମାର କୋଳରେ ଶୋଇଥିବେ। ଆମ ଘରକେ ଏତେ ରାତି କାଏଁ କରି ଆସବେ? ଏ ମା, ପିଲା ଛୁଆ ଥିବାଟା ଥିଲା, ପୁତା ପିଲାକେ ବଢ଼ାବାର କାମ ହଉଛେ। ମୁଇଁ ଏଠିଆ ବତାମି। କାଏଁ? DAP ସାର୍, ୟୁରିଆ ସାର୍, ପଟାସ ସାର୍, ମାରା ମାରି ଦେନେ ଯେ ପିଲା ତ ପୁରା ବଢ଼ି ଗଲା ନା ଗୋ। ମତେ ଛୁଆଟେ ବୋଲୁଛନ୍ ସଖା। ଆକା ତୁମେ ଜୱାନ ହେଲ ନା? ମତେ ଛୁଆଟେ ବଲବୁ ନାଇଁ, ମତେ ସୁର ବାବୁ ବଲବୁ ନାଇଁ। ମତେ ଛୋଟେ ବଲବୁ ନାଇଁ ଗୋ ମାଇ। କଲା କହ୍ନେଇ ଗୋ ଗୋପର ରସିଆ ମୁଇଁ ଗୋ ମାଇ, ରସିଆ ମୁଇଁ। ରସିଆ ମୁଇଁ ଗୋ ମାଇ, ରସିଆ ମୁଇଁ। ମତେ ଛୁଆଟେ ବଲବୁ ନାଇଁ, ମତେ ସୁରୁ ବାବୁ ବଲବୁ ନାଇଁ, ମତେ ଛୋଟା ବଲବୁ ନାଇଁ ଗୋ ମାଇ। କଲା କହ୍ନେଇ ଗୋ ଗୋପ ରସିଆ ମୁଇଁ ଗୋ ମାଇ, ରସିଆ ମୁଇଁ। ମାଇ ଗୋ! ଆଗୋ ଶୁନ ମାଇ, ଦିନା ଗୁଟେକେ ଫଟେଥିଲି ମଠିଆ ଗୁଟେ ଗୋ, ଫଟେଥିଲି ମଠିଆ ଗୁଟେ। ମାଇ ଗୋ, ଦିନେ ଯେତେବେଲେ କଂସ ଡରରେ ଗୋପପୁରନୁ ଧନ ସେଇ ମଥୁରା କଟକକୁ ଦହି ହାଣ୍ଡି ବିକବା ଲାଗି ଯାଇଥିଲ। ଏ ଲଲିତା, ଏ ବିଶାଖା, ଏ ଇନ୍ଦୁରେଖା ବୋଲି ଯେତେବେଲେ ଯାଉଥିଲ ଧନ, ମୁଇଁ ଗୁଲେର ବାଡ଼ି ଧରିକିରି କାଣା କରିଥିଲି ଗୋ? ତମର ସେ ମାଠିଆକେ ଫଟେଇଥିନି। ଏଟା ଭଲ୍ କାମ କଲ ଯେ, ଏତେ ଲୋକ ଲଗେ କହୁଛ, ତମକୁ ଲାଜ ନାଇଁ ଲାଗେ? ଆର୍ କାଣା କରିଥିଲି ଜାନିଛ? କାଁ କରିଥିଲ? ଆଗୋ ପାଣି ବର୍ଷୁଥିଲା କେତନି କେତେ ଗୋ। ହଏ, ହଏ। ଆଗୋ ପର୍ବତ ଟେକିଥିନି ଗୋ ଚିନି ଆଙ୍ଗୁଠେ। ଚିନି ଆଙ୍ଗୁଠି ତୁମେ ଟେକିଥିଲ? ଦେବରାଜ ଇନ୍ଦ୍ର ଦିନେ ବିବାଦ କରିଥିଲେ ମୋ ସହିତ। 7 ରାତି 7 ଦିନ ଲଗାଣ ବର୍ଷା କଲେ, ସେହି ଗିରି ଗୋବର୍ଦ୍ଧନ ପର୍ବତ ଟେକିକରି ଗୋପପୁର ବାସୀଙ୍କୁ, ତୁମେ ବି ତ ଲୁକିଥିଲ। ନା, ମୁଇଁ ବି ଥିଲି ନା। ମୁଇଁ ତମକୁ ରକ୍ଷା କରିଥିଲି। ଆର୍ ମତେ ଛୁଆଟେ ବୋଲୁଛ? ମତେ ଛୁଆଟେ ବଲବୁ ନାଇଁ, ମତେ ସୁରୁ ବାବୁ ବଲବୁ ନାଇଁ, ମତେ ରିଚେ ବାବୁ ବଲବୁ ନାଇଁ ଗୋ ମାଇ। କଲା କହ୍ନେଇ ଗୋ ଗୋପ ରସିଆ ମୁଇଁ ଗୋ ମାଇ, ରସିଆ ମୁଇଁ। ନାଇଁ ଗୋ। ତୁମେ କହେଲ ଯେ ସେ ଗିରି ଗୋବର୍ଦ୍ଧନକେ ମୁଇଁ ଟେକିଥିଲି। ହଁ। ଚିନି ଆଙ୍ଗୁଠିରେ ମୁଇଁ ଟେକିଥିଲି। ହଁ, ହଁ। ଯାହାର ପାଦ ପଦ୍ମକେ ଯୁଗ ଯୁଗ ଧରି ହର ବ୍ରହ୍ମା ତପସ୍ୟା କରି ନାଇଁ ପାଇଲେ। ତପସ୍ୟା କରି ନାଇଁ ପାଇଲେ। ଯାହାର ପାଦ ପଦ୍ମକେ ଯୋଗୀ ଯୋଗୀ କୋଟି କୋଟି ଋଷି ମୁନି ମାନେ ତପସ୍ୱୀ ମାନେ ନାଇଁ ପାଇଲେ। ନାଇଁ ପାଇଲେ। ହଁ। ସେ କାଣା ଗୋବର୍ଦ୍ଧନକେ ଟେକିବେ? ଗୋବର୍ଦ୍ଧନ କିଏ ଥିଲା? ଗୋବର୍ଦ୍ଧନ କିଏ ଥିଲା? କିଏ ସେ ଗୋବର୍ଦ୍ଧନ? ହଇ ଗୋ ମାଇ। ହଁ। Who is that? ତୁମେ ବି ତ ଲୁକିଥିଲ। ହେ ଭଗବାନ ବ୍ରହ୍ମା ବୋଲବା ଲୋକ ବିଷ୍ଣୁଙ୍କର ପାଦକେ ନାଇଁ ପାଇଲେ। ହଁ। ଗୋବର୍ଦ୍ଧନ କିଏ ଥିଲା ପୂର୍ବ ଜନ୍ମରେ, ଯେ ସ୍ୱୟଂ ନାରାୟଣ ଯାଇକରି ଗୋବର୍ଦ୍ଧନକେ ଟେକି କରି ରଖିଥିଲେ? ହଇ ଗୋ। ସେ ଗୋବର୍ଦ୍ଧନ କଥା ଟିକେ ମତେ କୁହ। ଗୋବର୍ଦ୍ଧନ କଥା? ହଁ, ହଁ। ତାପରେ ଦେଖମା। କମ ସେ କମ ଗୋ ମାଇ, ବନ୍ଧୁକୁ ବସାଇ ଆସନ ଠେଙ୍ଗା ମାରନ୍ତି ନାକେ କାନେ। ଅତିଥି ଦେବୋ ଭବ। ଭଞ୍ଜା ଆଇଲେ ବୋଲି ଘରକେ ଟିକେ ନେଇଥିତ, ପାଏନ୍ ଗଡ଼େଇ ଦେଇଥିତ, ଟିକେ ଦହି ଲବଣୀ ଦେଇଥିତ, ତାପରେ ଚୁମା ଚଟା ଟିକେ କରିଥିତ। ହଏ ଗୋ। ଆର୍ କେତେ ବା? ମୁଇଁ କେଁ ଏକଲା ଆଇଛେ ଯେ ମତେ ଡରାମୁ ବୋଲୁଛ? ମୋର୍ ସାଙ୍ଗେ ମୋର୍ ସଖା ମାନେ ଆସିଛନ୍। କିଏ କିଏ ଆସିଛେ? ଦେଖ, ସୁଦାମା, ସୁବାଲା, ଚାରୁ, ମଧୁମଙ୍ଗଲ, ଗୋବର୍ଦ୍ଧନ, ଆର୍ ଇ ଲୋକର୍ ନାଁ ହାଡୁ, ଇଟା ପାଡୁ। ସମସ୍ତେ ଆଇଛୁ। ଆର୍ ହେ ଅଗଲଟା? ହେ ଗୁଟେ ଅଗଲି ଗଲେ। ଯେ ଇ କଥା କହେଲେ ଘରକେ ନେବ ତ? ପ୍ରଶ୍ନ ଶୁଣି କହୁଛି ଉତ୍ତର ମାଇ ଗୋ, କର ଶ୍ରବଣ। କର ଶ୍ରବଣ। ଏହା ଗୋବର୍ଦ୍ଧନ ପୂର୍ବ ଜନ୍ମ କାହାଣୀ ଗୋ, କର କର ଶ୍ରବଣ, କର ଶ୍ରବଣ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସପତ ସିନ୍ଧୁଙ୍କୁ କରିଲେ ବନ୍ଧନ। ତ୍ରେତୟା ଯୁଗରେ ଶ୍ରୀରାମ ଲକ୍ଷ୍ମଣ ସେତୁ ବନ୍ଧ ସେଇ କରିଲେ ବନ୍ଧନ। ତହିଁ ଶ୍ରେଷ୍ଠ ଭକ୍ତ ହନୁମାନ ସରଣୀ ଗୋ କର ଶ୍ରବଣ, କର ଶ୍ରବଣ। ତମେ ଦୁଇଟା ପାଖେ ନି। ମାଇ ଗୋ, ତ୍ରେତୟା ଯୁଗରେ ଯେତେବେଲେ ଧନ ମୁଇଁ ଥିଲି ରାମ, ତୁମେ ଥିଲ ସୀତା। ମୁଇଁ ସୀତା। ପିତୃ ସତ୍ୟ ପାଳବା ପାଇଁ ରାମଚନ୍ଦ୍ର 14 ବର୍ଷ ବନବାସ ଗଲେ। ଗଲେ। ପଞ୍ଚବଟୀ ବନରେ ଯେତେବେଳେ ବାସସ୍ଥାନ କରିଥିଲେ, ହଁ। ସେହି ଦଶାନନ ରାବଣ ତୁମକୁ ହରଣ କରି ନେଇଗଲେ ଗୋ ଧନ। ହରଣ କରି ନେଲେ ଆର ଗୁଣନ ଯୋଗ ବିଯୋଗ। ନାଇଁ, ନାଇଁ, ଚୋରି କରି କରି ମତେ ନେଇଗଲେ। ଚୋରି କରି ନେଇଗଲେ ସଖା। ରାବଣ। ତ ପ୍ରଭୁ ବାନର ଦଳ ସହିତ ମିତ୍ରତା କରିକରି କାଣା କରିଥିଲେ? ସେତୁ ବନ୍ଧ ନିର୍ମାଣଟା କରୁଥିଲେ। ତ ସମସ୍ତେ ଏଡ଼େଟେ ଏଡ଼େଟେ ପଥର ନେଇକରି ସେତୁ ବନ୍ଧ ବାନ୍ଧୁଛନ୍। ହନୁମାନ ବିଚାର କଲେ, ଏଡ଼େ ଏଡ଼େ ପଥର ଥି ଯଦି ସେତୁ ବନ୍ଧ ନିର୍ମାଣ କର୍ମା, ଅନେକ ଗୁଡ଼ିଏ ସମୟ ବ୍ୟତୀତ ହେବା। ଆଚ୍ଛା, ଆଚ୍ଛା। ମୁଇଁ ଯାସି ବଡ଼ ପର୍ବତଟେ ଆନମି, ସେତୁ ବନ୍ଧ ନିର୍ମାଣ କାର୍ଯ୍ୟଟା ସରିଯିବା ବୋଇଲେ। ଇଟା ହନୁମାନର ବିଚାର। ଆଗୋ ଖୈନିକ ପର୍ବତ ଅରଣ୍ୟରେ ଥିଲା, ତାହା ବୋହି ଆଣି ପବନର ବଲା। ରଖିଦେଲେ ରାମଙ୍କ ଚରଣ ସଜନୀ ଗୋ କର ଶ୍ରବଣ। ଦେଖି ହନୁମାନ ଦୁଃଖ ମନ ମାଇ ଗୋ କର ଶ୍ରବଣ। ତୁ ଚାଲି ଯିବୁ ତୋ ଶାଶୁଘର ଫୁଲର ସବାରିରେ। ମୁଁ ଚାଲି ଯିବି ମଶାଣିକୁ ମୋର କଣ୍ଟାର କୋକେଇରେ। ଯଦି ଆମ ପ୍ରେମ ସତ ହୋଇଥିବ, ଯଦି ଆମ ପ୍ରେମ ସତ ହୋଇଥିବ, ପୁଣି ଦେଖା ହବ ଆର ଜନମରେ, ପୁଣି ଦେଖା ହବ ଆର ଜନମରେ। ମାଇ ଗୋ, ଯେତେବେଲେ ସେତୁ ବନ୍ଧ ବାନ୍ଧବା ଲାଗି ହଁ। ହନୁମାନ ଖୈନିକ ପର୍ବତକୁ ଆଣି ଯାଇଛନ୍। ଆଚ୍ଛା, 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 ଆଚ୍ଛା। ହନୁମାନ ନେଇ ଆସୁ ଆସୁ କି ସେତୁ ବନ୍ଧ ନିର୍ମାଣଟା ସରିଗଲା ଗୋ ଧନ। ଓହୋ, ହନୁମାନ ପର୍ବତକେ ଆଣବାର ଆଗରୁ ଏକା ସେତୁ ବନ୍ଧ ନିର୍ମାଣଟା ସରିଗଲା। ଆଚ୍ଛା, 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 ଆଚ୍ଛା। ତ ରାମଚନ୍ଦ୍ରଙ୍କର ପାଖେ ରଖିଦେଲେ। ହଁ। ଆଉ ପ୍ରଭୁ, ଇ ପର୍ବତଟା ମୁଇଁ କାଣା କରମି, ଇଟା ତ ସେତୁ ବନ୍ଧ କାର୍ଯ୍ୟରେ ଲାଗି ନି ପାରଲା ବୋଇଲେ। ତ ରାମଚନ୍ଦ୍ର କହିଲେ, ମନ ଦୁଃଖ ନି କର, ଇ ପର୍ବତକୁ ନେଇକରି ବୃନ୍ଦାବନରେ ସ୍ଥାପନ କର। ହଁ। ଦ୍ୱାପର ଯୁଗ ତା ନାଁ ହେଇଯିବା ଗିରି ଗୋବର୍ଦ୍ଧନ। ଗିରି ଗୋବର୍ଦ୍ଧନ। ମୁଇଁ ଇନ୍ଦ୍ର ସହିତ ବିବାଦ କରିବା ସମୟରେ ଟେକିଥିମି, ଗୋପପୁର ବାସୀଙ୍କୁ ରକ୍ଷା କରମି ବୋଇଲେ। ତ୍ରେତୟା ଯୁଗରେ ସିନା ସେ ପର୍ବତ କାମ ନାଇଁ ଦେଲା, ଦ୍ୱାପର ଯୁଗରେ କାମ ଦ୍ୱାପର ଯୁଗରେ ଲାଗିଥିଲା। ଆଚ୍ଛା, ଆଚ୍ଛା। ଆଉ କୃଷ୍ଣ ଟେକି କରି ସେଥିର୍ ଲାଗି ମାନେ ଗିରି ଗୋବର୍ଦ୍ଧନର ପୂର୍ବ ଜନ୍ମ ହେଲା ଖୈନିକ ପର୍ବତ। ଆଚ୍ଛା, କେନ୍ ପୁରାଣର କଥା କହିଲ ଏଟା? ଆଗୋ ଯଦି ତୁମ ମନେ ହେଲା ଅବିଶ୍ୱାସ, ଯାଇଣ ଦେଖିବ ଶ୍ରୀରାମ ମାନସ। ପୃଷ୍ଠା 454 ମାଇ ଗୋ କର ଶ୍ରବଣ। ରସାନନ୍ଦ କରିଛି ରଚନ ମାଇ ଗୋ କର ଶ୍ରବଣ। ରାଧେ ରାଧେ। Hello, hello. ଘରକେ ଆଇବ। ଯେ ମାଇ ଗୋ, ହଁ। ଇଏ ମୋର୍ ମାମୁଁ ତ ଆଜି ନାଇଁ। ଆଜି ତୁମର ମାଇଁ ଘରେ ନାଇଁ ନ। ସେନେ ଦବ। ହଁ। ମୋର୍ ମାମୁଁ ଯେନେ ଖାସନ୍ ସେନେ ଦବ ମତେ। ମୋର୍ ମାମୁଁ ଆଜି ନାଇଁ ନ। ମୋର୍ ଦାଦା ବାଟଗିଡ଼ି ଦି ଦବ। ହେ ଆମର ତୁମର ନିନିର ଦାଦା। ହଁ। ସେ ଯେନ୍ ଆମେ ଗୁଟେ ପୁଷିଛୁ କି ନି? ହଇ ଗୋ। ଡଗି। ହଁ। ହେ ଥାଲିରେ ପିଲାକେ ଦେମା। ଡଗି ନାଇଁ, ଇଏ ସେରୁ ମରି ସାରିଛି। ଆହା ଶୁଣି ରାଧିକା ହୋଇଲେ ମୌନ। ଆହା ମଦନ ଆରତେ ନନ୍ଦ ନନ୍ଦନ। ରାଧିକା ବାଟକୁ ମାଇଲେ ଲାଟ। ଫିଟିଲା ଅର୍ଗଳା ଖଞ୍ଜା ସହିତ ଶ୍ୟାମ ଭିତର କୁଲେ। ଉଠ ରାଇ ବୋଲି ବେଣୀ ବୁଜା ତୁଳି ନାରାୟଣ ନାରାୟଣ। ଯାଇ ପଲଙ୍କ ପରେ ବସିଲେ ନାରାୟଣ। ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। ହି ତୋର ଲାଗି ଧନ ମାଲି ରେ। ଜେଜେମାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ ହଉ, ବୋଲ ଆନନ୍ଦେ ଏକବାର। ହରି ବୋଲ। ହେ ଦିବାନୀ ରେ ଦିବାନୀ, ସଜନୀ ରେ ସଜନୀ। ମୋର୍ ଗେହ୍ଲେଇ ଗୁମାନୀ। ଇ ସାରା ଗୋପପୁରର ପିଲା ଟୁକେ କହୁଛନ୍ ମତେ ତୋର୍ ଦିବାନୀ। ପହେଲା ବରଷ ମତେ ଧନ ଲୁକି ଲୁକି ଦେଖୁଥିଲୁ। ଦୁସରା ବୟସ ହାରେ ଧନ ମୁଲ କରି ହସି ଦେଲୁ। ତିସରା ବୟସ ଭଲ୍ ପାଏସୁ ବୋଲି କହେଲୁ ମତେ ସଜନୀ। ଦିବାନୀ, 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 ମୁଇଁ ତ ତୋହର ପ୍ରେମ ଦିବାନୀ। ତୋର ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିବାନୀ ରେ ଦିବାନୀ, ସଜନୀ ରେ ସଜନୀ, ମୋର୍ ଗେହ୍ଲେଇ ଗୁମାନୀ। ସାରା ଗୋପପୁର ପିଲା ଟୁକେ କହୁଛନ୍ ମତେ ତୋର ଦିବାନୀ। ତୋର ଲାଗି ଧନ ମାଲି ରେ, ମୁଇଁ ତ ବଦନାମ ହେଇଗଲି। ହେ ଦିବାନୀ, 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 ତୁଇ ତ ମୋର୍ ପ୍ରେମ ଦିବାନୀ। ସବେ ହୁରିଆ କଲେନ। ହେ ଲା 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 ଲା।